ହ୍ୟାଲୋ, ଜୁହାର, ହର ହର ମହାଦେବ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆର୍ ଆପଣମାନଙ୍କର ସାଇଡ୍ ବର୍ଷା ହଉଛେ କେଁ ଯେ କହେବେ। ଆଜ୍ ହଉଛେ ମଙ୍ଗଳବାର, ଆରୁ ଆପଣମାନଙ୍କର ସାଇଡ୍ ବର୍ଷା ହଉଛେ କେଁ ଯେ କହେବେ। ଆମର୍ ଇଆଡ଼େ ତ 6 ବଜାରୁ ଲାଗିଛେ। ଆର୍ ମୁଇଁ ଆଜ୍ ଇନଷ୍ଟାରେ ରିଲ୍ସ ଗୁଟେ ଦେଖିଲି ଯେ କିନି ମଙ୍ଗଳବାର ଦିନ 6 ବଜାରୁ ବର୍ଷା ହେବା ଯେ ବୁଧବାର ଦିନ ସକାଲର୍ 6:30 ବଜା ତକ୍। ତ ସେ ଭିତରେ ଯେନ୍ ଯଦି ଭିଜବା ବେଲେ ପରେ ତାର୍ କିସ୍ମତ ଚମକ ଯାଏଗା। ତ ମୁଇଁ ବି ଟ୍ରାଏ କରୁଛେଁ। ସଉକ୍ ବସି ଯାଇଛେ, ଫିର୍ ବି ସାୟଦ୍ ତୁମର କିସ୍ମତ ଚମକ ଯାଏଗା ବୋଲିକିରି। ତ ଇନଷ୍ଟା ରିଲ୍ସ ଉପରେ ସବୁଥି ବିଶ୍ୱାସ ନାଇଁ କରବେ, ଇଟା ସତ୍ ବିଲକୁଲ ବି ନାଇଁ ଥାଏ। କେନ୍ କିଛି ବି କରିନେସନ୍ ଭ୍ୟୁ ଚକରରେ, ସେୟାର ଚକରରେ, ଫଲୋଅର୍ସର ଚକରରେ। ତ ତଣ୍ଟି ମୋର୍ ବସି ଯାଇଛେ, ମୁଇଁ ଭାବଲି ଚାଲ ଭିଡ଼ିଓ ଟିକେ ଷ୍ଟାର୍ଟ କରି ପକାସି। ଆର୍ ଗୁଟେ ଜିନିଷ୍ କହେମି କାଁ ଯେ ମୁଇଁ ଯେତେ ବି ମାନେ ଆମର୍ ବଡିରେ ପ୍ରୋବ୍ଲେମ୍ ହଉଥିସି କିନି, ସେ ଟାଇପ୍ର ହିଁ ଆଡ଼ଭର୍ଟାଇଜ୍ ଆସୁଥିସି, ସେଟା ବି ଇନଷ୍ଟାରେ। ଇନଷ୍ଟାକେ ଆମର୍ ମାଇଣ୍ଡ ସେଟ୍ କେନ୍ତା ଜନା ପଡ଼୍ସି, ମୁଇଁ ହେଟା ବୁଝି ନାଇଁ ପାରେ। ତ ଇଛନ୍ ଲାଗିକିନି ମତେ ବହୁତେ ଥକାବଟ ଫିଲ୍ ହେସି। ମତେ ଦୁକାନ ଟିକେ ଯିମି ବେଲେ ବି ସେଁ ସେଁ ହେଇଯାଏସି କି ଧରିନିଅ ମୋର୍ ଓଜନ ବଢ଼ତେଲ୍ ଯାଉଛେ, ହେନ୍ତା କିଛି ନାଇଁ ଖାଇଲେ ବି ମୋର୍ ବଢ଼ତେଲ୍ ଯାଉଛେ, ମୁଡ଼ର୍ ବାଲ୍ ଝଡ଼ତେଲ୍ ଯାଉଛେ, ମୋର୍ ଫେସ୍ରେ ହେୟାର୍ ଗ୍ରୋଥ୍ ହଉଛେ, ତାର୍ ପରେ ନା ମତେ ରାତି ଭଲସେ ଝୁମରା ପଡୁଛେ, ନା ମୋର୍ ପେଟ୍ ସାଫ୍ ହଉଛେ, ମାନେ ଏନ୍ତା ସବୁ ସିମ୍ପଟମ୍ସ ଜନା ପଡୁଛେ। ତ ଇଟା କିନି ମତେ ଆକ୍ଚୁଆଲି ଧର୍ମଗଡ଼ ଡକ୍ଟର ବି କହିଥିଲେ ଯେ PCOD, PCOS ଥାଇପାରେ, ହାଇପୋଥାଇରଏଡ଼ ଥାଇପାରେ ବୋଲିକରି। ତ ଇନଷ୍ଟାରେ ବିଲିଭ୍ ନା କର, ଇନଷ୍ଟାରେ ସେମ୍ ରିଲ୍ସ ଆସୁଛେ, ମାନେ ଆର୍ ସେମ୍ ହିଁ ଜିନିଷ୍ କହୁଛେ ଯେ ଇ ସବୁ ଜିନିଷ୍ ହେସି ବୋଲିକରି। ତ ମୁଇଁ ଟ୍ରଷ୍ଟ କରମି କି ନାଇଁ କରେ କହ? ମନକେ ବି କହୁଛେଁ ଡକ୍ଟର ଟିକେ ଦେଖେଇ ପକାମା ଯାଇକରି ବୋଲିକରି, ଲେକିନ୍ ଆମର୍ ବାବୁର୍ ପାଖେ ତ କେବେ ଟାଇମ୍ ହିଁ ନାଇଁ ନା। ଆର୍ ଏଖଲା ମୁଇଁ ଯିମି ବେଲେ ଫେର୍ ଆମ ଘରେ କଲି ହେବା, ଯେନ୍ଟାକି ମୁଇଁ ବିଲକୁଲ ବି ନାଇଁ ଚାହେଁବାର୍। ତ ଭିଡ଼ିଓକେ କଣ୍ଟିନ୍ୟୁ କରନ୍ ଆର୍ ଆପଣମାନେ ବତାବେ, ଯଦି ଇ ସବୁ ସିମ୍ପଟମ୍ସ ହେବା ବେଲେ କହେବେ, ଯେନ୍ଟାକି ପିରିୟଡ଼ ପ୍ରୋବ୍ଲେମ୍ ହଉଛେ, ହେଲେ ବନ୍ଦ ନାଇଁ ହେବାର୍ ଆର୍ ନାଇଁ ହେଲେ ବିଲକୁଲ ହେବାର୍ ନାଇଁ। ତ ଇ ସବୁ ଯେତେ ପ୍ରୋବ୍ଲେମ୍ ହଉଛେ, ଥାଇରଏଡ଼ର କି ଯେନ୍ PCOD, PCOSର ପ୍ରୋବ୍ଲେମ୍ ଏ କେଁ ବୋଲିକରି, କି ଇଟା ବହୁତ ବଡ଼ ପ୍ରୋବ୍ଲେମ୍ ଏ କେଁ ବୋଲିକରି, ଛୋଟି ପ୍ରୋବ୍ଲେମ୍ ଏ ବୋଲିକରି, ତ ମତେ ଘାଏ ବତାବ, ମୁଇଁ ବି ଜାନବାର୍ ଲାଗି ଚାହୁଁଛେଁ। ଆମର୍ ଗାଁର ଭ୍ୟୁ ଦେଖଉଛେଁ ରହ। ଇଟା ଯେତେ ଦୂର୍ ତକ୍ ନଜର୍ ଯିବା, ସେତେ ଦୂର୍ ତକ୍ ଖାଲି ଡୁଲି ଡୁଲି ଅଛେ। ଆରୁ ଇଟା ଆମର ପଡ଼ା। ଆର୍ ଟିକେ ଛତ୍ ଉପର୍ ହେବା ବେଲେ କିନି, ଆର୍ ଟିକେ ବହୁତ ବଢ଼ିଆ ସେ ଦିଶବା। ଏଇଟା ତ ଆମର ଭିକାରୀ ବାଇ ଘର୍ ଜାନୁଛ। ଯେନ୍ଥିର୍ ଲାଗି ମତେ ପ୍ରାୟ କମେଣ୍ଟ ଆଏସି, ତମର ଘର୍ ଟିକେ ବନେଇ ପକ, ଘର୍ ଟିକେ ବନେଇ ପକ, ଘର୍ ଟିକେ ବନେଇ ପକ। ଆନିକରି ଲଗ୍ ବସ୍ସି, ବସ୍ଲା ତକ୍ ଖାଲି ନି କରି ଯିବାଟା ପାସରି ହେଇଯାଏସି। ଆର୍ ଟିକେ ଘର୍ ଉଞ୍ଚା ହେବା ବେଲେ କିନି ଆର୍ ଟିକେ ଭଲ୍ ଲାଗ୍ବା। ଆମର୍ ଘରେ କିନି ଜଣେ ମଣିଷଟା ଅଛନ୍, ଯେନ୍ କି ହରେକ୍ କାମରେ ଅବହେଲା ହେସନ୍, ମାନେ ଦେହର ପ୍ରୋବ୍ଲେମ୍ ହଉ, ଘରର୍ କାମ୍ ହଉ, ଆଜିର୍ କାମ୍ କେ କାଲ୍କେ ଆର୍ କାଲ୍କର୍ କାମ୍ କେ ପରଦିନ୍କେ ଆର୍ ପରଦିନ୍କର୍ କାମ୍ ତ କେଜାନି କେବକେ ହେସି ଯେ କେଜାନି। ସେ ମଣିଷ୍ର ନାଁ ହଉଛେ ଦେବ୍ ବାବୁ ଆମର୍, ଯେନ୍ କି ହରେକ୍ କାମରେ ଅବହେଲା ହେସନ୍। ଆଏଜ୍ର ମଣିଷ୍ ଯଦି କାଲ୍କେ ବଞ୍ଚିଥିବା ବେଲେ ତ ଯେତେ ବି ସମ୍ପତ୍ତି କମେଇ ପକାବା, ଯଦି ସେ ମଣିଷ୍ଟା ବଞ୍ଚି ନାଇଁ ଥିବା ଆର୍ ଛୋଟ୍ଟେ ପ୍ରୋବ୍ଲେମ୍ ବଢ଼େଇ କରି ବଡ଼୍ ହେଇସାରିଥିବା, ତାର୍ ପରେ ତାର୍ ଇଲାଜ୍ କରବ, କେନ୍ତି ଲାଗ୍ବା କହ? ତ ଇନ କିନି ମୁଇଁ କାଲିର ଖିରି ଥିଲା, ସେଟାକେ ଗରମ୍ କରିଥିଲି। ତ ଆୟୁ କହୁଛେ, ସବୁଦିନ୍ ଖିରି ଖିରି ଖାଏମୁ ନା, କିଛି ଅଲଗାଟା ବନେଇ ନି ପାରୁ? ମାନେ ହର୍ ରୋଜ୍ କିଛି ନା କିଛି ବନାବାର୍ ପଡ଼୍ସି। ତାପରେ ଫେର୍ ଇନ ମୁଇଁ ଜନା ଟିକେ ପୁଡ଼ଉଥିଲି, ତ ସେଟା ଫେର୍ ସେ କହୁଛେ, ଜନା ଫେର୍ ପୁଡ଼ଉଛେ, ଇ ଜନାକେ ସକାଲୁ କେନ୍ ଖାଏସି ଯେ ବୁଆ କେଜାନି ବୋଲିକରି। ତ ଏନ୍ତା କିଛି ଥିଲା। ଆରୁ ତାପରେ କିନି ମୁଇଁ ଇଟା ଜନାକେ ପୁଡ଼େଇଦେଲି। ଆରୁ ଆପଣମାନେ ତ ମେକା କହୁଥିବେ, ମକା କହୁଥିବେ, ମୁଇଁ ବି ମେକା, ମକା, ଜନା ଯାହା ବି ହେସି ଏଟା କହେସି। ଆରୁ ତ ତାର୍ପରେ ଇଟା ଖିରିକେ ଗରମ୍ କରିଦେଲି, ଗରମ୍ ପାଏନ୍ ଟିକେ ଦେଇକରି। ଗରମ୍ ପାଏନ୍ ଟିକେ ତପାଲି, ଆର୍ ଖିରି ତ ପୁରା ଫ୍ରିଜରେ ରଖଲାଟା ପୁରା ଥଣ୍ଡା ହେଇଯାଇଥିସି। ତାର୍ପରେ କିନି ସେନ ଦେଇକରି ଇଟା ମୁଇଁ ଗରମ୍ କଲି। ଆଉ ଇଟା ଫେର୍ କିନି ନେଇ ଖାଏଁ ବୋଲୁଥିଲା, ତ ଖାଏଲେ ଠିକ୍, ନାଇଁ ଖାଏଲେ ଠିକ୍ ବେନି କିନି ଆର୍ ଟିକେ ବାକି ତାହାକେ ରଖିଦେଲି, ମାନେ ଗିନେକରୁ ଟିକେ ଅଧିକା ହିଁ ହେବା ରଖିଦେଲି। ଆରୁ ତାର୍ପରେ କିନି ମୁଇଁ ମୋର୍ ନେଇକରି ଖାଇଗଲି। ତ ମାତର୍ ଟିକେ ଗରମ୍ ଥିଲା, ଆରୁ ଯେନ୍ତା ଖାଇଛେଁ କିନି ହେନ୍ତା ଥୁତନା ମୋର୍ ଜଲିଗଲା, ହାୟ ରେ। ତାର୍ପରେ ପଲେଇ ଆସ୍ଲି ମୁଇଁ ଇଟା ଚୁଆଁ ଶାଲ୍କେ। ଆର୍ ଇନ କିନି ଧନିଆ ପତର୍ ଥିଲା, ତ ଧନିଆ ପତର୍କେ ମୁଇଁ ବାଛି ଦେସି ହେସି ବେନି। ଯେନ୍ଟା ବି ଟିକେ ମାନେ ହଲଦିଆ ତ ବଡ଼ ଭାଗ୍ ହେଇଥିଲା, ଗୁଟେ ଗୁଟେ ଖାଲି ନିଲି ହେଇଥିଲା, ଯେନ୍ଟା କି ମୁଇଁ ଗ୍ରୀନ୍‌ରଟା ହେଟା ମୁଇଁ ଛିଡ଼େଇ ଛିଡ଼େଇ କରି ଆନ୍‌ଲି। ଆର୍ ହେନ୍ତା ତ ସଭେ ନେଇ ସାରଲେ ନା ବୋଲ ତ ବାଛି ବୁଛା କରି ବାଛଲା ନିଛଲାଟା ଖଣେ ମୋର୍ ଭାଗେ ଥିଲା, ଆର୍ କେନ୍ତା କରବ। ତ ଇଟାକେ ଫେର୍ ବଛା ବୁଛି କରି କରି ନେସି ବେନି, ଆର୍ ଇଟା ସ୍କୁଲ୍ ଯିବା ଟାଇମ୍ ହେଇଥିଲା ନା, ଆର୍ ମତେ କିନି ଇଟା ଘଣ୍ଟା ପୁରିଗଲା ଜାନିଛ। ତାର୍ ପରେ କିନି ସବୁକେ ଫେର୍ ରଖା ସଙ୍ଗା କଲି, ଆର୍ ଦେବ୍‌ର ସାମାନ୍ ବିକା ମତେ ସତେ କସମ୍ ସେ ଏତେ ଇରିଟେଟ୍ ଲାଗ୍‌ସି, ଏତେ ଇରିଟେଟ୍ ଲାଗ୍‌ସି, ଦିନ୍ ଭର୍ କିନି ବସ୍ ଇ କାମରେ ହିଁ ଲାଗିଥିବ। ତମର ଶାଗ୍ ତୁନ୍ ବେଟା, ସଙ୍ଗା, ରଖା, କେରେଟ୍ ସକଲା, ଇ ସବୁ ଜିନିଷ୍ କେତେବେଲେ ବି ନାଇଁ ସରେ। ଆର୍ ତମର୍ ଘର୍ ଯଦି ସୁନ୍ଦର୍ ଦିସ୍‌ବା ବଲି ଆଶ୍ କରୁଥିବ, ଏ ଜିନିଷ୍‌ଟା ତ ବିଲକୁଲ୍ ହେଇ ନାଇଁ ପାରେ। ତାରପରେ ଇ ପଟା କିନି ଛତି ଫୁଟଲା ବାଗି ହେଇଯାଉଥିଲା ପାଏନ୍ ପାଇକରି। ତ ମୁଇଁ କାଣା କଲି, ସେଟାକେ ଆନିକରି ଯେନ୍ ଉପରେ ଆମେ ଛାୟା ପକେଇଛୁଁ କିନି, ଯେନ୍ ଉପରେ ମୁଇଁ ଚାଲିକରି ଯାଏସିଁ, ଉପରୁ ଭିଡ଼ିଓ ବନାସି, ହେଇ ଛାୟାକେ କିନି ହେଟା, ହେଇ ଛାୟା ତଲେଟା ଆନିକରି ରଖିଦେଲି, ପାଏନ୍ ନାଇଁ ପାଏବା ବଲିକରି। କେବେ ତ କାମରେ ଆସ୍‌ବା କିନି କହ। ତାରପରେ ଇଟା ମୁଇଁ ପଲେଇ ଆସ୍‌ଲି ଚୁଆଁ ଶାଲ୍‌କେ, ଆର୍ ଇନ ପାଏନ୍ ଟିକେ ଦେଇକରି କିନି ସେ ଯେନ୍ ଧନିଆ ପତର୍ ଅଛେ, ଧନିଆ ପତର୍ ଇଟା ମୁଇଁ ମାନେ ବଢ଼ିଆ ସେ କରି ଧୁଇଦେଲି। ଧୁଇ କରି କିନି ଇଟା ଯେନ୍ ପାଚ୍ଲା ପତର୍ ଥିଲା, ସେ ପତର୍‌କେ ଫିକିଦେଲି, ଆରୁ ଯେନ୍‌ଟା ଗ୍ରୀନ୍ ପତର୍ ସେଟାକେ ଘରକେ ନେଇକରି ଯିମି। ମୋର୍ ଭାଗେ ଆସ୍‌ଲା, ସେଟା ବି ବାଛଲା ନିଛଲା ଧନିଆ ପତର୍। କରଲା ଦୁରା ବେଟିକେ ରଖିଥିଲି, ଜଣେ ଆସିକି କରଲା ଦୁଇଟା ନଉଛେ ଗୋ, ହଁ ନିଅ। ବାଇଗନ୍ ଗୁଟେ ଭର୍ତ୍ତା ବନାବେ ରଖିଥିଲି, କେ ଗୁଟେ ନେଇଗଲା। ବାକି ଧନିଆ ପତର୍ ସବୁ ଗୁଟେ ଗୁଟେ ଦୁଇ ଦୁଇଟା ବେଟି କରି ନେଇ ସାରଲା ପରେ ଫେର୍ ଯାହା ବଚିଥିଲା ଛିଡ଼େଇ ଛୁଡ଼ା କରି ବାଛି ବୁଛା କରି ଇଟା ମୋର୍ ଭାଗେ ଆଇସ୍‌ଛେ। ଇଟାକେ ଯାଏସିଁ ଭଲସେ ଟିକେ ଫରଲେ କରି ପଙ୍ଖା ତଲେ ସୁଖାମି, ଆଉ ଇଟାକେ ଫ୍ରିଜରେ ରଖିଦେଇଥିମି, ଦିନେ ଦୁଇ ଦିନ କାମ୍ ଚଲବା। ଆଉ ଧନିଆ ପତରେ କାଣା ରାନ୍ଧମି? ସବୁଦିନ କିନି, ସବୁଦିନ, ସବୁଦିନ ଶାଗର ଟେନସନ୍ ଥିସି ମତେ। ସମସ୍ତେ କହେସନ୍ ଯେ ଘରେ ଶାଗ୍ ତୁନ୍ ବିକୁଛନ୍, ଇ ଘର୍ ଥି ଶାଗ୍ ତୁନ୍ ନାଇଁ ନା କାଁ ବୋଲି। ଶାଗ୍ ତୁନ୍ ବିକଲେ କାଁ କରବ? ଗୁଟେ ଯୁଡ଼େ ଯେନ୍ଟା ବଚିଥିସି, ଘରେ ଥିସି, କିଏ ନା ହେଲେ କିଏ ନେଇଯାଏସନ୍। ଛୁଆମାନେ ସ୍କୁଲ ଗଲା ପରେ ମୋର୍ ଘରର୍ ସବୁ କାମଟା ଷ୍ଟାର୍ଟ ହେସି। ଯେନ୍ତା କି ଦେଖ, କପଡ଼ା ଲତା, ଇଟା ତ ସବୁଦିନର୍ କଥା ଏଖା କହୁଛେଁ ଯେ ପଲଙ୍ଗରେ ମୁଡ୍ ବାଟେ, ତାର୍ ପରେ ଚୌକି ତି ରସି ଟାନି କରି ସବକର୍ ଘରେ ହି ହେଇ ହାଲତ ଥିସି। ବର୍ଷା ଦିନର୍ କଥା ତ ଜାନୁଛନ୍। ଆରୁ ଇମାନେ ସ୍କୁଲ ନାଇଁ ଯିବାର ଆଗରୁ କିନି ଆମର୍ ଘର୍ ଇ ଛିତର୍ ବିତର୍ ହେଇକରି ଏଖା ପଡ଼ିଥିସି। ଛୁଆମାନେ ଯେତେବେଲେ ତମର୍ ଆକଟ୍‌ରେ ଥିବେ କିନି, ହେତେ ଦିନ୍ ତକ୍ ତମେ ସବୁ ଜିନିଷ୍‌ଟା କିନି ତମର୍ ହିସାବେ ଚଲେଇ ପାରବ, ଲେକିନ୍ ଯେତେବେଲେ ଟିକେ ତମର୍ ହାତ୍‌ରୁ ବାହାରି ଯିବେ କିନି, ଆର୍ ଚଲେଇ ନାଇଁ ପାର ନା ବିଲକୁଲ୍ ବି। ତ ହେନ୍ତା ବି ହଉଛେ ଆରୁ। ତ ଇନ କିନି ସେମାନେ ତ ମୋର୍ ଦୁଇଟା ସବୁ ଥିସନ୍, ହେନ୍ତା ଇଆଡ଼େ ସିଆଡ଼େ ଫିକି ଦେଇଥିସନ୍। ତାପରେ କିନି ମୁଇଁ ସେମାନେ ଯାଇ ସାରଲା ପରେ ସବୁକେ ବେଟା ବୁଟି କରସିଁ, ତାପରେ ଇ ସବୁକେ ଚହତିସି, ସଖଲି ସଖଲି କରି ରଖ୍ସି। ଆର୍ ଯଦି 10 ବଜା ଆଗରୁ ଯଦି କେନ୍ ଆମ ଘରକେ କୁନୁଆ ଆସ୍‌ଲା, ମୁଇଁ ଲାଜ୍ ଲୁଜ୍‌ଟା ହେବାଟା ଗ୍ୟାରେଣ୍ଟି। କାଏଁଥିର୍ ଲାଗି ସବୁଦିନ୍ ଆମର୍ ଘର୍ ଇ ଅବସ୍ଥା ହେଇକରି ପଡ଼ିଥିସି। ତାରପରେ କିନି ପଙ୍ଖା ଚଲାଲି, ପଙ୍ଖା ଚଲେଇ କରି ଇନ କପଡ଼ା ଗୁଟେ ବିଛେଇ ଦେଲି, ତାପରେ ଧନିଆ ପତର୍ ଶୁଖବାର୍ ଲାଗି ଛାଡ଼ିଦେଲି। ରସି କିନି ଅଂଶିକା ଛିଡ଼େଇ ଦେଲା, ତ ମୁଇଁ ଭାବଲି ଧର ମୁଟା ରସି ଗୁଟେ ଦେସି, ଯେନୁ କି ନାଇଁ ଛିଡ଼ବା ବୋଲିକରି। ଯେନ୍ତା ବି ତ ଦେଖୁଛ, ପଙ୍ଖା ତଲେ ହିଁ ଶୁଖାବାକେ ପଡୁଛେ। କେବେ ଠାନୁ ଖରା ନାଇଁ ଉଘ୍ରାବା ଯେ ମୁଇଁ ବି ନାଇଁ ଜାନେ। ଆପଣମାନେ କହେବେ, ମୁଇଁ ତ ମୋର୍ ସୋର୍ ବି ନାଇଁ ନା ଯେ ମୁଇଁ କେବେ ଖରା ଲାଷ୍ଟ ଦେଖିଥିନି ଯେ। ତ ସେଦିନ ସାୟଦ୍ ବହୁତ ଖରା କରିଥିଲା। ସେଦିନ କେବେ ଥିଲା ଯେ ସାୟଦ୍ ସେ ଯେନ୍ ବୁଏଡ଼୍, ବଡ଼୍ ବୁଏଡ଼୍‌ଟା ନାଇଁ ଆସ୍‌ଲା, ସବକର୍ ଗାଁ ଗାଁ ଘର୍ ଘର୍ ପାଏନ୍ ଢୁକଲା, ତାର୍ ଆର ଦିନ ସାୟଦ୍ ଖରା ଟିକେ ଦେଇଥିଲା କାଏଁ ସେ ବାଗି ଲାଗ୍‌ସି। ତ ଇନ ବସ୍ ପଙ୍ଖା ମାନକେ ବି ସାଇଡ୍ କରୁଛେଁ। ଦୁଇଟା ପଙ୍ଖା ଚଲଉଛୁଁ ଆରୁ ଉପରେ ଗୁଟେ ପଙ୍ଖା, ତିନିଟା ପଙ୍ଖା ଚଲଉଛୁଁ। ଲେକିନ୍ ଗୁଟେ ଟାଇମ୍ ଥିଲା ଆମର୍ ପାଖେ ଗୁଟେ ବି ପଙ୍ଖା ନାଇଁ ଥିଲା। ଏବେ ତିନିଟା ପଙ୍ଖା ଚଲେଇ କରି ବି କିନି ଆମକେ ଲାଗୁଛେ, ଆମକେ ଗରମ୍ ଲାଗୁଛେ ବୋଲିକରି। ତାର୍ ପରେ କିନି ଯେନ୍ ମୁଇଁ କିନି ହେ ଯେନ୍ ହାତେ ଯେନ୍ ଉଣ୍ଡଟା ଗୁଟେ ନାଇଁ ବନେଇଥିଲି କେ, ଏଇଥର ଭାବୁଛେଁ ଫେର୍ ଗୁଟେ ହେନ୍ତାଟା ବନାମି ବୋଲିକରି। ଆଉ ଇନ ଯେନ୍ ଫ୍ରିଜ୍ କଭର୍ ଥିଲା, ସେ ଫ୍ରିଜ୍ କଭର୍‌ରୁ ଯେନ୍ ଯେନ୍ ସାମାନ୍ ମାନେ ଥିଲା କିନି, ଆଜ୍ ଯେତେବେଲେ ମୁଇଁ ଏଟା ଖୁଲିଛେଁ, ବାହାର୍ କରିଛେଁ ଫ୍ରିଜ୍ କଭର୍‌ରୁ, ସେ ସାଇଡ୍ ସାଇଡ୍‌ରେ ଯେନ୍ ପର୍ସ ଥିସି, ସବକର୍ ଘରେ ଫ୍ରିଜ୍ କଭର୍‌ରେ ହେନ୍ତା ଜିନିଷ୍ ମାନେ ରଖା ହଉଥିବା, ଜାଣା ଗୁଟେ ହେଲେ ବି ସେନ କିନି ପଏସା ବି ବାହାରିଛେ। ସେନ ମୋର୍ କାନର୍ ଯେନ୍ଟା ମୁଇଁ କେବେରୁ ପାଇ ନାଇଁ ଥାଇ, ସେ କାନର୍ ବି ପାଇଲି। ତାପରେ ଅଂଶିକାର ଚୁଡ଼ି, ତାପରେ ତାର୍ ଇୟରିଙ୍ଗସ୍, ତାପରେ ତାର୍ ବାଲ୍ କ୍ଲିପ୍, ତାପରେ ତାର୍ କ୍ଲଚର୍, କାଣା ମାନେ ସବୁ ଥିଲା। ଏନ୍ତା କେତେ ଜିନିଷ୍ ବାହାରିଲା କାଲି କହନେ, ମୁଇଁ ତ ଖଜାନା ମିଲିଗଲା କେରେ ବେନି। ତାପରେ ଇ କପଡ଼ା ଲତା ଯେନ୍ ଅଛେ, ଇଟାକେ ଖରା ବଜାମି ଆର୍ ଚହତିମି ବୋଲିକରି ରଖିଦେଇଛେଁ। ସେତ୍କି ଭିତରେ ମୁଇଁ ଗୁଟେ ବଡି ୱାଶ୍ ମଗେଇଥିଲି, ସେଟା ଆପଣମାନଙ୍କୁ ଦେଖଉଛେଁ। ଏଇଟା ତିନିଟା ବଡି ୱାଶ୍‌କେ କିନି 99 ରୁପିସ୍ ଥିଲା। ତ ମୁଇଁ ଭାବଲି ଚାଲ ଗୁଟେ ମଗେଇ ହି ପକାସି, କେନ୍ତା ଲାଗ୍‌ବା ଯେ। ଯେତେବେଲେ ମଣିଷର୍ ପାଖେ ପଏସା ହେଇଯାଏସି, ଅଯଥା ଜିନିଷ୍ ଲୋକ୍ ମଗେଇ ମଗେଇ କରି ୟୁଜ୍ କରସି ବାଗି ଲାଗ୍‌ସି। ଲାଗ୍ସି। ସାବୁନ୍ ଥି ତ ଦିନ୍ ଯାଉଥିଲା 10 ଟଙ୍କିଆ ସାବୁନ୍‌ରେ, ଲେକିନ୍ ଇଥର ବଡି ୱାଶ୍ ମଗେଇଛେଁ। ବାକି ମୁଇଁ ବି କେବେ ଟ୍ରାଏ ନାଇଁ କରବାର୍, ଇଟା ତ ରୋଜ୍‌ର ବାସ୍ନା ଯେନ୍ ଦଉଥିଲା ଯେ ନାଇଁ କହନା। ତାର୍ ପରେ ଆସ୍ଲି ଇନ, ଚାଉଲ୍ ଆର୍ ଦାଇଲ୍ କେ ଏକା ସଙ୍ଗେ ଧୁଇ ଆନ୍‌ଲି, ଧୁଇ କରି ଚାଉଲ୍ କେ ବସେଇଦେଲି, ତାପରେ ଦାଇଲ୍ କେ ବି ବସେଇଦେଲି। ପାତଲ୍ ଘଣ୍ଟା ଗୁଟେ କାଟି କରି, ପାତଲ୍ ଘଣ୍ଟା ନାଇଁ ଲଗାଲେ ଭଲ୍ ନାଇଁ ଲାଗେ। ତାପରେ ଖୁରି ଗିନା କେ ଇନ ମୁଇଁ ରଖି ପକାଲି। ଦିନ୍ ଭର୍‌ର କାମ୍ କିନି ମୋର୍ ଷ୍ଟାର୍ଟ ହେସି ଛୁଆମାନେ ସ୍କୁଲ୍ କେ ଗଲା ପରେ, ତାର୍ ଆଗରୁ ମୋର୍ କିଛି କାମ୍ ବି ହେଇ ନାଇଁ ପାରେ। ଦେଖୁଛ ତ, ସବୁ ମା ମାନଙ୍କର୍ ସାୟଦ୍ ଏନ୍ତା ହେଇଥିସି, ସେମାନକେ ଖାଲି ପହେଲା ବଟାତି, ତାର୍ ପରେ ଯେକର୍ ଜାଣା ବି କାମ୍ କରତି, ଘରର୍ କାମ୍ କରତି, ହେନ୍ତା ତ ସବକର୍ ସାଙ୍ଗେ ହି ହଉଥିବା। ଆଗରୁ ଆଗରୁ କାମ୍ ସାରିଦେସି, ଏନ୍ତା ତ ହେଇ ନାଇଁ ପାରେନି। ଲେକିନ୍ ଛୁଆମାନେ ଯେତେବେଲେ ବଡ଼୍ ହେଇଯିବେ କିନି, ସେତେବେଲକେ ମାନେ ବଚପନା ଯେତେବେଲେ ପଲେଇ ଯିବା, ସେତେବେଲକେ କିନି ମାନେ ସମଝଦାର୍ ହେଇଯିବେ। ତାପରେ ଇ ସବୁ ଜିନିଷ୍ କେ ହିଁ ମିସ୍ କର୍ମା ଆମେ ବାଗିର୍ ଲାଗ୍ସିନି। ତ ସବୁ ଖୁରି ଗିନା କେ ରଖିଦେଲି। ଇଥର କିନି ମୁଇଁ କେତେଟା ଖୁରି ଗିନା ଯେନ୍ଟା କି ଆମେ ଡେଲି ୟୁଜ୍ ନାଇଁ କରବାର୍, ମୁଇଁ ଭାବୁଛେଁ ସବୁ ରଖିଦେମି। ବାହାରେ ଥିବା ବେଲେ କିନି ଧୁର୍ଲା ହେଇକରି ବହୁତ୍ ଟେ ଅବସ୍ଥା ହେଇଯାଉଛେ, ଯେନ୍ଟା କି ବିଲକୁଲ୍ ବି ଭଲ୍ ନାଇଁ ଲାଗବାର୍। ଯେତେ ୟୁଜ୍ କର୍ମା ହେତ୍କି ହି ବାହାର୍ କର୍ମି ବେନି। ତାପରେ ସେତ୍କି ଭିତରେ ଇଆଡ଼େ ଭାତ୍ ବି ମୋର୍ ଡବକି ସାରିଥିଲା ନା, ଆର୍ ଦାଏଲ୍ ଟା ମୋର୍ ହେଇ ସାରିଥିଲା ନା। ତ ଇନ ଚାମୁଚ୍ ପାତିଆ ଇଟା ମାନେ ସବୁ କାଥିରେ ମୁଇଁ ଲଗାସି ଆର୍ ରଖ୍ସି। ଇଥର କିନି ମୁଇଁ କହୁଛେଁ, ଇ ଯେନ୍ ମାର୍ବଲ ଗୁଟେ ନିକେ ବସେଇଦେବ ବୋଲିକରି, ଲେକିନ୍ ମାନେ ଆଏଜ୍ ଆଏଜ୍ କାଏଲ୍ କାଏଲ୍ ବୋଲିକରି କିନି ମତେ ବରସ୍ ପୁରେଇ ଦେଲେ। ତ ମୁଇଁ କିନି ଆଏଜ୍ ଯେନ୍ତା ହେଲେ ବି ବସେଇ ମଗାମି ବୋଲିକରି ସକାଲୁ ଭାବିଛେଁ। ବର୍ଷା ଖାଲି ନାଇଁ ଛାଡୁ, ଇମନକେ ତ ଯେନ୍ତା ହେଲେ ବି କଲ୍ କଲ୍ କରିକିନା ବସେଇ ମଗାମି ବେନି ଆରୁ। ତାପରେ ମା ଆନିଥିଲେ କୋରକୋଟ୍, ଆରୁ ଆପଣମାନଙ୍କର ସାଇଡ୍ କାଣା କହେସନ୍, କୋକଡ଼ୋ କହେସନ୍ କି କୋରକୋଟ୍ କହେସନ୍ ଯେ, ମୋର୍ ମା ଘର୍ ସାଇଡ୍ କୋରକୋଟ୍ କହୁଥିନୁ, ଇଆଡ଼େ କୋରକୋଟ୍ କହେସୁଁ ବେଲକେ କୋରକୋଟ୍ କହେସି ମୁଇଁ। ତାପରେ ଇନ କୋରକୋଟ୍ କେ କିନି କାଟିଦେଲି ଆରୁ ଆଲୁ କୋରକୋଟ୍ କରି ରାନ୍ଧମି, ଯେନ୍ଟା କି ବି ମୁଇଁ ଶୁଖେଇ ଦେଇଥିଲି ପଙ୍ଖା ତଲେ, ବହୁତ ଟାଇମ୍ ତକ୍ ନାଇଁ ଶୁଖାଏଁ, ଖାଲି ଏଟାର୍ ଯେନ୍ ପାଏନ୍ ଟା ନିକେ ଶୁଖିଯିବା ବୋଲିକରି ହେତ୍କି ଟାଇମ୍ ତକ୍ ଏଖା ମୁଇଁ ଧନିଆ ପତର୍ କେ ଶୁଖେଇ ଦେଇଥିଲି। ତାରପରେ ଇଟା ଗୁଟେ ଜାଲି ମୁଇଁ ଆନିଥିଲି, ମୀନା ବଜାରରୁ ଘିନି ଆନିଥିଲି 10 ଟଙ୍କା ଦେଇକରି, ବହୁତ ହି ସୁନ୍ଦର କ୍ୟୁଟ୍ ଜାଲି। ଦେଖ, ଭିତରେ କିନି ଅଙ୍ଗୁର, ସିଓ, ଡାଲିମ୍, ଯାହା ଯାହା ବି ତମର ଛୋଟ ମୋଟ ଜିନିଷ୍ ରଖିପାରବ, ଆର୍ ମିର୍ଚା ବି ରଖିପାରବ। ଭିତରକେ ହାବା ବି ଯିବା ଆର୍ ସେ ତମର ଜିନିଷ୍ ବି ଖରାପ ବି ନାଇଁ ହୁଏ କି ଇଆଡ଼େ ସିଆଡ଼େ ଫିକି ବି ନାଇଁ ହୁଏ। ଫ୍ରିଜ୍ ରେ ହେନ୍ତା କ୍ୟୁଟ୍ କ୍ୟୁଟ୍ ଜିନିଷ୍ ମାନେ ରଖଲେ ଭଲ୍ ଲାଗ୍ସି, ତ ହେଥିର୍ ଲାଗି ମୁଇଁ ବି ରଖି ପକାଲି। ଇଟା କିନି ଆମର୍ ଗଛର୍ ହି କୋରକୋଟ୍ ଏ, ତ ଇଟା ମା ଆନିଥିଲେ ବେଲକେ ସେମାନେ ଚାର୍ ପାଞ୍ଚଟା ଭାଜଲେ, ଗୁଟେ ଲୋକର୍ ତ ରନ୍ଧା ଏ। ତାପରେ ଇଟା ମତେ ଦେଇଛନ୍ ଚାର୍ ପାଞ୍ଚଟା ବାକି, ଯେନ୍ଟା କି ମୁଇଁ ଆଲୁ ଟିକେ ମିଶେଇ କରିକିନି ଭାଜ୍ମି, ଆଲୁ ଆର୍ କୋରକୋଟ୍ କରିକିନା। କୋରକୋଟ୍ ତ ଆମେ ଦୁଇ ଲୋକ୍ ଖାଇଦେସୁଁ, ଲେକିନ୍ ଆଲୁ ଛୁଆମାନଙ୍କର୍ ଲାଗି ହେନ୍ତା ତ ସବୁଦିନ୍ ଖାଇ ଛୁଟିରେ ଖାଇ ନାଇଁ ଆସନ୍, ବାକି କେବେ କେବେ କିନି ମନ୍ କଲେ ଖାଇ ବି ଆସନ୍, ତ ହେଥିର୍ ଲାଗି ରାନ୍ଧବାର୍ ଲାଗି ପଡ଼୍ସି, ସେମାନଙ୍କର୍ ବି ଇଚ୍ଛାରେ ଥଉ, ନାହେଲେ ଆସ୍ବେ ହଠାତ୍ କହେବେ ଯେ ହଁ ଆମେ ଖାଇ ଆସିଛୁଁ ବଏଲେ କେନ୍ତା କରବ କହ। ତାପରେ ଇନ କିନି ମୁଇଁ ମିର୍ଚା କେତେଟା ଭଜା ମିର୍ଚା ଭାଜବାର୍ ଅଛେ ବେସନ୍ ସାନି କରି। କାଲିର୍ ସନ୍ଧ୍ୟାରେ ବି ବେସନ୍ ସାନି କରି ଭାଜିଥିଲି, ଭଲ୍ ଲାଗୁଥିଲା, ତ ଇଛନ୍ ବି ହେନ୍ତା କରମି ବେନି। ଆର୍ ଇନ କିନି କଞ୍ଚା ମିର୍ଚା ବନେ ଗୁରା ଟିକେ କାଟି କରି ଦାଏଲ୍ ରେ ପକାଲି। ଏଟା ବିଲକୁଲ୍ ରାଗ୍ ନାଇଁ ଲାଗବାର୍, ହେଥିର୍ ଲାଗି ହେତ୍କି ସାରା ଦଉଛେଁ। ବେସନ୍ ଥି କିନି ନୁନ୍, ମିର୍ଚା ଗୁଣ୍ଡ, ଜିରା ପାଉଡର ଦେଇ କରିକିନି ଇଟାକେ ମୁଇଁ ସୁଡ଼ା ବିଲକୁଲ୍ ନାଇଁ ଦେବାର୍। ସୁଡ଼ା ଦେଲେ କିନି ସେ କୁରୁମ୍ କୁରୁମ୍ ଟାଇପ୍ ର ନାଇଁ କରେ ଥଣ୍ଡା ହେଲା ପରେ। ଇଟା ମୁହେଁ ମାଖବାର୍ ଲାଗି ନାଇଁ, ଇଟାକେ ମିର୍ଚାକେ ମଖାବାର୍ ଲାଗି। ଦେଖୁଛ କିନି, ମିର୍ଚାକେ ମଖାମି ଆର୍ ଇଟାକେ ମୁଇଁ ତେଲେ ନା ଛାନମି। ତ କାହାକେ କାହାକେ ମିର୍ଚା ଭଜା ଭଲ୍ ଲାଗ୍ସି କହ ତ ଘାଏ। ତ ଇନ କିନି ମଝିରୁ କାଟି ଦେସି ମୁଇଁ। ଆଘ କିନି ମଝି ଟିକେ ଚିର୍ ଲଗେଇ ଦଉଥିନି ଯେ ଭିତରେ ତେଲ୍ ପଶି ଯାଉଥିଲା, ଲେକିନ୍ ମୁଇଁ ଏବେ କାଣା କରସି, ସିଧା ମଝିରୁ ଇ ମୁଡ଼ସାନୁ ସେ ମୁଡ଼ସା କାଟି ଦେସି ଆର୍ ତାର୍ ଡଣ୍ଠଲ୍ ଟିକେ ଟିକେ ରଖିଦେଇଥିସି, ଯେନ୍ଟାକେ ଧରି କରି ଏନ୍ତା ଛାନବାରେ ସୁବିଧା ହେସି। ତ ଷ୍ଟିଲ୍ କଢ଼େଇଟା କିନି ବହୁତ ବଢ଼ିଆ କାମ୍ ଦେସି ଆରୁ ଛନା ଛୁନି କରବାର୍ ଲାଗି ବହୁତ କମ୍ ତେଲ୍‌ରେ ବି ହେଇଯାଏସି। ବହୁତ କମ୍ ତେଲ୍ କିନି ବହୁତ ଉଷାରୁ ପୁରା ପେସରିସି କିନି, ହେଥିର୍ ଲାଗି ଭଲ୍ ହେସି ବୋଲିକରି ମୁଇଁ କହେସି। ତାପରେ ଇନ ମୁଇଁ ଦେଖିପାରୁଥିବ ଛାନିଦେଲି, ତାର୍ ସାଙ୍ଗେ ଆଲୁ ଟିକେ ବି ଛାନଲି। ଆର୍ ଏତ୍କି ଭିତରେ କିନି ମତେ ଆର୍ ଗୁଟେ କାମ୍ କରବାର୍ ଅଛେ, ସେ କାମ୍‌ଟା ପହେଲା ମୁଇଁ ସାରଲେ ଯାଇକରି ଆଏଜ୍ ଧୈର୍ଯ୍ୟ ଏ। ସେ ମୋର୍ କାଗଜ ପତର୍, ବେଗ୍, ବସ୍ତା, ଯାହା ଯାହା ବି ଗଡରେଜରେ ଅଯଥା ଜିନିଷ୍ ଅଛେ କିନି, ସବୁକେ ଆଏଜ୍ ମୁଇଁ ଘାଏ ଦେଖବାର୍ ଅଛେ। ଗଡରେଜରେ ବିଲକୁଲ୍ ବି ଜାଗା ନାଇଁ ହେବାର୍, ହେଥିର୍ ଲାଗି କିନି କିଛିଟା ସାମାନ୍ ଫିକିଦେମି ବୋଲିକରି ଭାବୁଥିଲି। ହେ, ପହେଲା ତ ରାନ୍ଧି ସାରସି, ଗୁଟେ କାମ୍ ନାଇଁ ସରୁ ସରୁ ଗୁଟେ କାମ୍ ସୋର୍ ଆସି ଯାଉଛେ। ତ ଇଆଡ଼କେ କିନି ମୁଇଁ ଆଏଜ୍ ଗୁଟେ ଜିନିଷ୍ଟେ ବାହାର୍ କରୁଛେଁ। ଆପଣମାନଙ୍କର୍ ଘରେ ତ ଥିବା ଏନ୍ତା ବୁଢ଼ା ପଟା ଜିନିଷ୍ ମାନେ, ଯେନ୍ଟା କି ତମେ ସାମାନ୍ ଆନୁଥିବ। ତ ମୁଇଁ କିନି ଇଟା ଟ୍ରଲି ବ୍ୟାଗ୍ ମଗେଇଥିଲି। ଆପଣମାନଙ୍କୁ ଯଦି ଚେଇଏ ବେଲେ ମୁଇଁ ଏଟା ଲିଙ୍କଟା ଦେଇନେମି। ଯଦି ମଗାବାର୍ ଲାଗି ଚାହୁଁଛନ୍ ବେଲେ। ମୁଇଁ ଇଟା 1150 ଟଙ୍କା ଦେଇକରି ମଗେଇଥିଲି ଦୁଇଟା ଟ୍ରଲି ବ୍ୟାଗ୍। ବହୁତ ବଢ଼ିଆ ଆଇଛେ, ଏତେ ବି ଖରାପ ନାଇଁ ସେ, 1100 ଟଙ୍କା ଥି ତ ବଢ଼ିଆ ହି ଆଇଛେ। ଗୁଟେକେ 1100 ଟଙ୍କା ନେଇଯାଏସି ଯେ ନି ହେଲା ନେ, ଅଧିକା ବି ନଉଥିବା। ପାଏନ୍ଟା କିନି ପାଗଲ୍ ହେଇଗଲାନା, ମାନେ ଏନ୍ତା ଖାଲି ମାରୁଛେ ଝିପିର୍ ଝାପର୍, ଝିପିର୍ ଝାପର୍। ରୋଜ ରୋଜ ଟିକେ ବର୍ଷି ଦେତା ଆର୍ ତୁମ୍ ପରି ଛାଡ଼ି ଯାତା ବାଗି ଲାଗୁଛେ। କାଁ ହେଲା? କେନ୍ତା ଟମି ଗୁଟେ ବଲସି, ମୁଇଁ ବୁଝି ନାଇଁ ପାରେ। କାଁ ହେଲା? ଇଟା ଗୋଟେ ଦୁଖିଆ ଦେବା। ଚାଲ୍ ଯାଉଁ, ହେ ରୋଡ୍‌କେ ଯାଉଁ, ଚାଲ୍। ଚାଲ୍, ମୁଇଁ ଯାଉଛେଁ, ଚାଲ୍। ଆ ଯାଉଁ, ଆ। ଆ। ଯେନ୍ ଯାହାକେ ପୁଷିଥିସି କିନି ତାର୍ କଥା ବୁଝି ପାରସି। ସେଟା ଛୁଆ ନିଜର୍ ହଉ କି ଲୋକର୍ ବି ହଉ। ଆଏଜ୍ କିନି ଟମି ଖଉଥିଲା ଆରୁ ଦେବ୍ କିନି ଖେତ୍‌କେ ପଲାଲେ, ତ ସେଟା କିନି ସେ ଉଠଲାକେ ମୁଇଁ ଜାନ୍ତା କିନି ଉଇଁ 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 କରୁଛେ। ତ ମୁଇଁ ଇନିକେ ଠିଆ ହେଇଛେଁ ବେଲକେ କିନି ସେ ବି ଇନିକେ ଶୁଇଛେ ଆର୍ ମୁଇଁ କିନି କଲେ କଲେ ଏ ଶୁଇଛୁ, ଶୁଇଛୁ, ଶୁଇଛୁ ବେନି, ଯା ଶୁଇଥା ବେନି ଆର୍ ଖୁସ୍ ଖୁସ୍ ପଲାନି। ତ ମତେ ଯେନ୍ତା ନାଇଁ ଦେଖା ପାଏଲା କିନି ସେନ୍ତା ଦେଖ ବୁତ୍ କରି ବାହାରିଲା ଇନିକୁ। ମାନେ ସେ ମୁଇଁ ଥିମି ବେଲେ କିନି ମୋର୍ ପଛେ ପଛେ ସେ ଯାଉଥିବା, ଆଉଥିବା। ତାପରେ ଘରକେ ଯେନ୍ତା ଆସ୍ନି ଫେର୍ ଘର୍ ବାର୍ ଦୁଆରେ ଫେର୍ ଶୁଇଲା। ତ ମୁଇଁ କିନି ଫେର୍ ପଲାନି ରୋଡ୍ ନିକେ, ରୋଡ୍ ନିକେ ଗଲାକେ ଫେର୍ ମୋର୍ ପଛେ ପଛେ ଫେର୍ ଆସ୍ଲା, ଦେଖୁଛ, ଶୁଇଥିଲା ଆରୁ। ତ ଯେନ୍ ଆଡ଼େ ମୁଇଁ ଯାଉଛେଁ ସେ କିନି ପଛେ ପଛେ ହେଇ ଯାଉଛେ। ଏନ୍ତା ହି ହସି ମଜାକ୍ ଚାଲିଥିଲା। ତାପରେ କିନି ଦେବ୍ ଆସ୍ଲେ ଖାଇକରି, ମାନେ ଖେତ୍ ବାଟେ ଗଲେ, ସିଆଡ଼ୁ ଅଲଜି ଦେଇଛନ୍ ତାସ୍ ଖେଲବାର୍ ଥି। ତ ତାସ୍ ଖେଲବାର୍ ଥି ଅଲଜି ଦେଇଛନ୍ ବେଲକେ କିନି ମୁଇଁ ଅଂଶିକାକେ ଡାକି ପଠାଲି। ଆରୁ ଆଏଜ୍ ତ କିଛି କାମ୍ କରବାର୍ ନେଇ, ତ ତମେ ମାର୍ବଲଟେ ଆଏଜ୍ ବସେଇ ଦେବ କି ଫିର୍ ମୋର୍ ହାତେ କାମ୍ କରମି, ହେଟା କହ ବେନି। ତ ଯେନ୍ କାମ୍ଟେ କିନି ମୋର୍ ହାତେ କରମି ବୋଲିକରି କହେସି କିନି ସେତେବେଲକେ ଯାଇକରି ସେମାନେ କାମ୍ କରବେ। ତାପରେ ଆମେ ଇନ ଦୁଇଟା ଲୋକ୍ କିନି ଇଟା କଟ୍ଲୁ, ଡିଜାଇନ୍ କଟ୍ଲୁ ଯେ କେନ୍ ତକ୍ ହେବା, କେନ୍ ଲୋକକୁ କେନ୍ତା କଲେ ହେବା। ଡାଇରେକ୍ସନ୍ ଦେବାର୍ ଲାଗି ଟିକେ ଦିମାଗ୍ ଚଲାବାର୍ ଲାଗି ପଡ଼୍ସି। ଆର୍ ଇମନ୍‌କେ ଫେର୍ ବି ଏତେ ଡାଇରେକ୍ସନ୍ ଦେଲା ପରେ ବି ଲାଷ୍ଟରେ କିଛି ଗୁଟେ ଗଡ଼ବଡ଼ କରି ହିଁ ଦେଲେ। ତ ଇଟା ମୁଇଁ କିନି ନାପି ଜୁଖି କରି ବତଉଛେଁ। ତ ସେ ବାଡ଼ି ବି ଠିଆ ନାଇଁ ସେ ଟେଣକୋଟା ଗୁଟେ ଆନିଛନ୍ ମା। ତାପରେ ଠେଙ୍ଗା ଆନିକରି କଟ୍‌ଲି ଯେ ଇନିକୁ ତମେ ଯଦି ଜୁଡ଼ବ ବେଲେ କିନି ଇ ତକ୍ ଯିବା, ବଢ଼ିଆ ହେବା ବୋଲିକରି। ତାପରେ ଡାଇରେକ୍ସନ୍ ଦେଲା ପରେ କିନି ମାନେ ତାକର୍ କାମଟା କଲେ ଆର୍ ମୁଇଁ ସେ ଆଡ଼କେ କିନି ଇଟ୍ ଧୁରାବାଟା ଷ୍ଟାର୍ଟ କଲି। ଇଟ୍‌କେ କିନି ସେଟା ବି ମୁଇଁ ଜାନିଛ, ପାଏନ୍ ଲଚ୍ ପଚ୍ ଲଚ୍ ପଚ୍ କରୁଛେ, ଉପରୁ ହାଲକା ହାଲକା ଭୁରି ଦଉଛେ। ମୁଇଁ ସେ ନନୀ ଘର୍ ବାଟେ ଯେନ୍ ଅଛେ ଇଟ୍ ଯେ ସେଟାକେ ଦୁହୁରଉଛେ। ଆମର୍ ଘର୍ ପାଖେ ଯେନ୍ ଇଟ୍ ଅଛେ ହେଟାକେ ନା ଦୁହୁରାବାର୍। ମାନେ ମୁଇଁ ପାସରି ହେଇଯାଇଛେଁ ଯେ ଆମର୍ ପାଉଁଜ୍‌ରେ ବି ଇଟ୍ ରଖା ହେଇଛେ ବୋଲିକରି। ତାପରେ ମୁଇଁ ତ ନିଜକେ ନିଜ୍ ହସୁଛେଁ ଯେ ମୁଇଁ କାଣା ଇଟା ମାନେ ଏତ୍‌କି ଦୁରିଆନୁ ଇଟ୍ ଦୁହୁରଉଛେଁ, ଧର୍ ସକଲ୍ ଧର୍ ସକଲ୍ କରି ଇଟ୍ ରଖା ହେଇଛେ ଆମର୍ ଘର୍ ତରାତି ବୋଲିକରି, ଆମର୍ ଘର୍ ତରାତି ରଖା ହେଇଛେ, ଆମର୍ ଘର୍ ଭିତରେ ରଖା ହେଇଛେ। ମୁଇଁ ହେତ୍‌କି ଦୁରୁ ଦୁହୁରଉଛେଁ, ହସି ହସି ମରିଯିବ। ତାପରେ ତ ଇନ କିନି ମାନେ ପୁରା ସ୍ପିଡ୍‌ରେ କାମ୍ ଷ୍ଟାର୍ଟ କରିଦେଲେ। ଆରୁ କିନି ମୁଇଁ କହେଲି ମନ୍‌କେ ଯେ ଇ ସାଇଡ୍‌ରୁ, ଇ ସାଇଜ୍‌ରୁ ସେ ବାହାରକେ ତମେ ଇଟାକେ ଜୁଡ଼। ତ ସେମାନେ କିନି ଭିତରକେ କରିକିରି ଜୁଡ଼ି ଆନୁଛନ୍। ଆର୍ ଲାଷ୍ଟକେ କିନି ସେଟା ଟେଢ଼ା ବି କରିଦେଇଛନ୍। ମାନେ ଗୁଟେ ଇଟ୍‌ରେ ମାର୍ବଲଟା କେନ୍ତା ଠିଆ ହେବା କହ? ତ ଇ ସୁତ୍‌ରୁ ତମେ ବାହାରକେ ଜୁଡ଼ବାର୍ କଥା, ତମେ ଇ ସୁତ୍‌ରୁ ଭିତରକେ ଜୁଡ଼ବ ବେଲେ କେନ୍ତା ହେବା ବେନି? ତାପରେ କିନି ଫେର୍ ଯେତେବେଲେ ଟିକେ ରାଗ୍ ହେନି ଉଦ୍‌ରେ ଦେମି କାଁ ବୋଲୁଥିଲେ, ତ ମୁଇଁ କହେଲି ଯେ ଉଦ୍ରା ଉଦ୍ରି ନାଇଁ କର ନା, ଯେନ୍ତାଟା ହେନ୍ତା ଥଉ। ଆରୁ ଏଛନର୍ ଲାଗି କାମ୍ ଚଲଉଥଉଁ, ଯେତେବେଲେ ଆମେ ପର୍ଚିକେ ସିରମେଟ୍ କର୍ମୁ, ହେନ୍ତା ବି ମାସେ ଭିତରେ କରିଦେମା ବୋଲୁଛେଁ। ମେଟାଲ୍ ଟିକେ ଲାଗି ଏଖା ଅପେକ୍ଷାରେ ରହିଯାଇଛେଁ। ଯେତେବେଲକେ କର୍ମା, ହେତେବେଲେ ଇଟାକେ ଉଦ୍ରେଇ କରି ଫେର୍ ଥରେ କର୍ମା ପଛେ, ବାକି ଇଛନର୍ ଲାଗି ଥେଇ ଦିଅ ବେନି। ତାପରେ ଲଗା ଲୁଗି ଭିତରେ କିନି ପାଞ୍ଚ ଥର ଲାଇଟ୍ ପଲେଇଗଲା, ଆର୍ ମୁଇଁ କିନି ଫାଇନାଲି ଲାଗିଗଲା ବୋଲିକରି ବହୁତେ ଉସତ୍ ହେଇଯାଉଥିଲି। ରନ୍ଧାବଢ଼ା ନାଇଁ କରବାର୍ ତାଲି, ତ ଏବେକା ରନ୍ଧାବଢ଼ା କର୍ମି। 7:30 ବଜେ ଟାଇମ୍ ହେଇଗଲା ନା, ତ ଦାଏଲ୍ ଅଛେ, ସକାଲର୍ ଆଲୁ କୋରକୋଟ୍ ଭଜା ଅଛେ, ମିର୍ଚା ଭଜା ବି ଅଛେ, ଭାତ୍ ବି ଅଛେ, ହେଇଯାଏତା ଆମେ ଖାଏଲେ, ଲେକିନ୍ ଫେର୍ ବି ରାନ୍ଧବାର୍ ଲାଗି ଟିକେ ପଡ଼ବା। କିଛି ଗ୍ୟାରେଣ୍ଟି ନାଇଁସେ ଯେ ତମକେ ପୁରବା ବୋଲିକରି, ତ ନିଜର୍ ଲାଗି ତ ଫେର୍ ରାନ୍ଧବାର୍ ଲାଗି ପଡ଼ବା ଏକା, ଯାହାର୍ ଲାଗି ହଉ ନାଇଁ ହଉ। ତ ତାପରେ କିନି ମୁଇଁ ଭାତ୍‌କେ ମେଲା କନି ଆର୍ ଗଞ୍ଜକେ ଖଲଖଲେଇ ଦେଲି, ଆରୁ ସବୁ ଯେତେ ମାଏଟ୍ କୁଡ଼ଲାଟା ମନକେ ସବୁକେ ବନ୍ଧା ବୁନ୍ଧି କରିଦେଲି ବଲ ତ, ହେନିକେ ଏଖା କୁପେଇ ଦେଇଛେଁ, ନାଇଁ ଫିକବାର୍ ତାଲି। ଆର୍ ତାପରେ ଭାତ୍ ବସେଇଦେଲି। ସକାଲୁ ବାହାର୍ କରିଛେଁ, ମାନେ 11 ବଜାରୁ ମୁଇଁ ବାହାର୍ କରି କରି ରଖିଛେଁ ଇ ସବୁ କାଗଜ ପତର୍ କେ। ଲାଇଟ୍ ହିଁ ନାଇଁ ଥିଲା, ଆଜ୍ ଦିନ ଭର୍ ଲାଇଟ୍ ହିଁ ନାଇଁ ଥିଲା। ତ ଲାଷ୍ଟ କେ କିନି ମୁଇଁ ଜରି ମାନେ ସବୁ ଗୁଟେ ଥି ଡବା ମନକେ ସବୁ ସାଇଡ୍ କରିଦେଲି। ଇଟା ସବୁ ମୋବାଇଲ୍ ଡବା ମାନେ, ମାନେ ମୁଇଁ ଆଜ୍ ତକ୍ ଯେତେଟା ମୋବାଇଲ୍ ଘିନିଛେଁ କିନି ସବୁ, ମୋର୍ ଫାଷ୍ଟ ଫୋନ୍ ଥିଲା 6200 ଟଙ୍କା ଦେଇଥିନି, ଗ୍ୟାଲାକ୍ସି J2 ସାମସଙ୍ଗର। ତାପରେ 11,000 ଦେଇଥିନି ଭିଭୋ, ତ S20 କାଣା ଗୁଟେ ଏନ୍ତା ଥିଲା। ତାରପରେ ନେକ୍ସଟ ଫୋନ୍ ଘିନିଥିନି ରେଡମି ନାର୍ଜୋ, ସେଟା ଦେଇଥିନି 13,000। ତାପରେ ନେକ୍ସଟ ଫୋନ୍ ଘିନିଥିନି 19,000, ଯେନ୍ଟା କି ମୁଇଁ ରିଅଲମି 8 5G ଥିଲା, ହେଁ। ତାରପରେ ଲାଷ୍ଟ ଫୋନ୍ ଘିନିଛେଁ ମୁଇଁ ୱାନ୍ ପ୍ଲସ୍, ଯେନ୍ଥି ମୁଇଁ ଏବେ ଭିଡ଼ିଓ ବନଉଛେଁ, C3 light ଇଟାର ନାଁ, ୱାନ୍ ପ୍ଲସ୍‌ର। ତ ଏତ୍କିଟା ଫୋନ୍ ମୋର୍ ଲାଇଫ୍ ଟାଇମ୍ ଭିତରେ ଘିନିଛେଁ, ଯେନ୍ଟା କି ମେହେଙ୍ଗାଟା। ଆର୍ ଶସ୍ତାଟା ତ ହେନ୍ତା ବି 1000, 2000 ତ ବହୁତ ସାରା, ସେଟା ହିସାବ୍ ବି ନାଇଁ କରେ ମୁଇଁ। ତ ସନ୍ଧ୍ୟା ଟାଇମ୍ ହେଇଥିଲା ନା, ତ ଭାତ୍ ଖାଏବା ଟାଇମ୍ ଏକ୍ଚୁଆଲି ହେଇଥିଲା ନା, ତ ମୁଇଁ ଦେବକେ କହେଲି ଭାତ୍ ଭୁତା ରାନ୍ଧି ସାରଲି, ଭାତ୍ ଖାଇ ଚାଲ ବୋଲିକରି। ତ ସେ ମାନେ କିନି କାଁ ବୋଲଛନ୍, ଜନା ରଖିଥିବ, ଲେକିନ୍ ପୁଡ଼େ ପୁଡ଼େ ନିଜେ ଖାଏବ, ତ ମତେ ହେଲେ ଗୁଟେ ମିଲତା। ତ ମୁଇଁ କହେଲି ସିଝା ମୁଗ୍ ଆଏମେ ନି, ତ ନାଇଁ, ତମର୍ ମନେ ସିଝାବ, ଆମର୍ ମନେ ତ କେନ ସିଝାବ, ପୁଡ଼ାବ ହେଲେ କେଁ ବୋଇଲେ। ତାପରେ ପୁଡ଼େଇ ଦେଲି ଗୁଟେ। ଗୁଟେ ବଲୁ ବଲୁ ତିନିଟା ଏଖା ପୁଡ଼େଇ ଦେଲି ଆର୍ ଭିଡ଼ିଓଟାକେ ଇନ ଶେଷ କରିଦେଇଥିଲି। ଦେଖା କରମି ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌ରେ, ସେତେବେଲେ ତକ୍ ରହିଲି ମୁଇଁ, ବାଏ।